ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଯେନ୍ତା କି ଥମ୍ବନେଲ୍ ଦେଖିକି ଜାଣି ପାରଛନ୍ ଯେ ପେଟିଏମ୍ ରୁ ଯେନ୍ତା କି ଆପଣମାନଙ୍କୁ 100 ଟଙ୍କାର ଲାଭ ହେବାର ଅଛି। ହଁ ଫ୍ରେଣ୍ଡସ୍ ମାନେ, ଯଦି ଆପଣମାନଙ୍କର ବି ପେଟିଏମ୍ ଆକାଉଣ୍ଟ ଅଛେ ବୋଲେ ଆପଣମାନେ ଇନଷ୍ଟାଣ୍ଟ ଯେନ୍ତା କି 100 ଟଙ୍କା କମେଇ ପାରବେ। ତ କେନ୍ତାରେ କମେଇ ପାରବେ, କାଣା ଯେ ସବୁ କିଛି ତ ମୁଁ କହେମି ଇ ଭିଡିଓରେ, ଲାଷ୍ଟ ତକ ଦେଖୁନ୍। କାହେଲେ ବୋଲେ ଯେନ୍ତା କି ପେଟିଏମ୍ ର ଗୁଟେ ନୂଆ ଅଫରଟେ ପଲେଇ ଆସିଛେ, ଯେନ୍ଥିରେ କି ଆପଣମାନଙ୍କୁ ସେଣ୍ଡ ମନି କରବାର ଅଛି, ଖାଲି ପଇସା ସେଣ୍ଡ କରବାର ଅଛି ଆଉ ଆପଣମାନଙ୍କୁ ପଇସା ଇନକମ୍ କରବାର ଅଛି। ତ ଏଥିରେ ଗୁଟେ ଆକାଉଣ୍ଟରେ ଆପଣମାନଙ୍କୁ ଯେନ୍ତା କି 100 ଟଙ୍କା ଲେଖା ଦଉଛେ, ଆଉ ଆପଣମାନଙ୍କର ପାଖେ ଯେତେଟା ବି ପେଟିଏମ୍ ଆକାଉଣ୍ଟ ଅଛି, ସେତେ ଟଙ୍କା ଆପଣ ଇନକମ୍ କରିପାରବେ। ଲେକିନ୍ ଗୁଟେ କଣ୍ଡିସନ ହେ ଯେ ଆପଣମାନଙ୍କୁ UPI ରୁ ପେମେଣ୍ଟ କରବାର ପଡ଼ବା, ପେଟିଏମ୍ ର UPI ରୁ। ଏଥିରେ ଆପଣମାନଙ୍କୁ ପେଟିଏମ୍ ର KYC ହେଇଥିବାର କଥା ହେନ୍ତା କିଛି ଜରୁରୀ ନୁହେଁସେ। ତ ଦେଖୁନ୍, ଆପଣମାନଙ୍କୁ କାଣା କରବାର ଅଛି ମୁଇଁ କହି ଦଉଛେ ଟିକେ ଡିଟେଲ୍ସ, ତାପରେ ଆପଣମାନେ ଭିଡିଓ କେ ଦେଖିଦେବେ, ସେଥିରେ ପୁରା ଲାଇଭ୍ ପ୍ରୁଫ୍ ବି ଅଛେ, ଆପଣମାନେ ଜାଣିପାରବେ। ତ ଦେଖୁନ୍, ଯେନ୍ତା କି ପେଟିଏମ୍ ଗୁଟେ ନୂଆ ଅଫରଟେ ନେଇଛେ, ଯେନ୍ଥିରେ କି ଆପଣମାନଙ୍କୁ ତିନିଟା QR code ଦେଇଛେ। ସେ QR code ର ଡିଟେଲ୍ସ, ମାନେ QR code କେ ମୁଇଁ ଡେସ୍କ୍ରିପସନ ରେ ଦେଇଦେମି, ସେଟାକେ ଆପଣ ସେଠାନୁ ଦେଖିପାରବେ, QR code କେ ଆପଣ ପାଇପାରବେ, ହେଲା। ତ ସେ QR code ତିନିଟା ଦେଇଛେ, ସେ QR code କେ ଆପଣମାନେ ପହଲା ଗୁଟେ, 2 ନମ୍ବରଟା, 3 ନମ୍ବରଟା। ତ ଆପଣମାନେ କାଣା କରବେ, ପହଲା ଥରେ ସ୍କାନ କରିଦେବେ। QR code କେ ସ୍କାନ କରିଦେଲା ପରେ ସେଥିରେ ଆପଣମାନେ ସେ QR code scan କରି ସାରିଲା ପରେ ଆପଣମାନଙ୍କୁ ଗୁଟେ ଅଫରଟେ ଶୋ ହେବା ଯେ ସେଠାନେ ଆପଣମାନଙ୍କୁ ବଲବା, ମାନେ ଆପଣମାନେ ପଇସା ପଠଉନ୍ ବଲବା। ତ ସେଣ୍ଡ ମନି ଠାନେ ଆପଣ କ୍ଲିକ୍ କରବେ ଆଉ ପଇସା ପଠାବେ। ଏନ୍ତା କରି ଆପଣମାନଙ୍କୁ ଛଅ ଥର କରବାର ଅଛି, ଦୁଇ ଦୁଇ ଥର ଛଅ ଥର, ମାନେ ତିନିଟା ଅଛେ ତ ଦୁଇ ଦୁଇ ଥର ଛଅ ଥର, ଗୁଟେ ଦିନଟାକେ ଦୁଇ ଥର କରବେ। ତ ଏଇ ହିସାବେ ଆପଣମାନେ ପଇସା ପଠାବେ ଆଉ ଇନଷ୍ଟାଣ୍ଟ ଆପଣମାନଙ୍କୁ ପଇସାଟା ମିଲି ଚାଲି ଯିବା। ତ ଭିଡିଓ କେ ଆଗକେ ଦେଖୁନ୍, ସବୁ କିଛି ଜାଣି ପାରବେ। ଭିଡିଓ କେ ଲାଷ୍ଟ ତକ ଦେଖୁନ୍ ଯେ 100 ଟଙ୍କାର ଲାଭ ଆପଣମାନଙ୍କୁ ଅଚିନ୍ତା ହେବା। ଏଇଟା ମୁଇଁ ନିଜେ ଆପ୍ଲାଏ କରିଛେ ଆଉ ଆପ୍ଲାଏ କରି ସାରିଲା ପରେ ଆପଣମାନଙ୍କୁ କହୁଛେ, ଲାଇଭ୍ ପ୍ରୁଫ୍ ଦେଖି ଦଉନ୍। ତ ରଖୁଛେ, ଜୁହାର। ତ ଦେଖୁନ୍, ଆପଣମାନେ ଯଦି ଇ ଅଫର ଆପ୍ଲାଏ କରବାର୍ ଲାଗି ଚାହୁଁଛନ୍ ଆଉ ଇନଷ୍ଟାଣ୍ଟ ଯେନ୍ଟା କି 100 ଟଙ୍କା ଇନକମ୍ କରବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନଙ୍କୁ ଯେନ୍ଟା କି ପେଟିଏମ୍ ଆପ୍ କେ ଅପଡେଟ୍ କରବାର୍ ପଡ଼ବା, ଯଦି ଅପଡେଟ୍ ଭର୍ଜନରେ ନାଇଁ ନ ବେଲେ। ଆଉ ଯଦି ଡାଉନଲୋଡ୍ ନାଇଁ କରି ବେଲେ ତଲେ ଡେସ୍କ୍ରିପସନରେ ଲିଙ୍କ୍ ଦେଇଦେମି, ସେଠାନୁ ଆପଣ ଡାଉନଲୋଡ୍ କରିପାରବେ। ଦେଖୁନ୍, ଡାଉନଲୋଡ୍ କରି ସାରିଲା ପରେ ଏଠାନେ ଗୁଟେ ଲେଖା ହେଇଛେ ଯେ ସ୍କାନ୍ ଏନି QR। ତ ଏଠାନେ କ୍ଲିକ୍ କରବେ ଆଉ ଏଠାନେ ଆପଣମାନଙ୍କୁ ଯେନ୍ଟା କି QR ରେ ସ୍କାନ୍ କରା ପଡ଼ବା। ତ QR ଟା କେନ୍ଠାନେ ମିଲବା କହି ଦଉଛେଁ ଆପଣମାନଙ୍କୁ, ୱେବସାଇଟ୍ ରେ ମୁଇଁ ଦେଇ ଦେଇଛେଁ, ମାନେ ୱେବସାଇଟ୍ ଦେଇ ଦେଇଛେଁ ଡେସ୍କ୍ରିପସନ୍ ରେ, ସେଥିରୁ ଆପଣମାନଙ୍କୁ ମିଲିଯିବା। ଡେସ୍କ୍ରିପସନ୍ ଆପଣ ଚେକ୍ କରୁନ୍, ସେଠାନେ ୱେବସାଇଟ୍ ରେ ଆପଣମାନଙ୍କୁ QR ମିଲିଯିବା। ଏଥିରେ ଆପଣମାନଙ୍କୁ ଜଷ୍ଟ ତିନିଟା QR ଅଛେ, ତ ଆପଣମାନଙ୍କୁ ଗୁଟେ ଗୁଟେ କରି ଯେନ୍ଟା କି ଆପ୍ଲାଏ କରା ପଡ଼ବା। ଆଉ QR କେ ସ୍କାନ୍ କରି ସାରିଲା ପରେ ଏଠାନେ ଗୁଟେ ଅପସନ୍‌ଟେ ଦେଖାବା ଯେ ସେଣ୍ଡ ମନି ବୋଲିକରି। ତ ସେଣ୍ଡ ମନି ଠାନେ ଆପଣ କ୍ଲିକ୍ କରବେ, ଗୁଟେ ରିଚାର୍ଜ ଦେଖାବା, ଗୁଟେ ସେଣ୍ଡ ମନି, ରାଇଟ୍ ସାଇଡ୍ ରେ ସେଣ୍ଡ ମନି ଥିବା, ସେଠାନେ ଆପଣ କ୍ଲିକ୍ କରବେ। ସେଠାନେ କ୍ଲିକ୍ କରି ସାରିଲା ପରେ ଆପଣମାନେ ଏଠାନେ ଗୁଟେ UPI number କେ ପଇସା ପଠାବେ, UPI କେ ପଇସା ପଠାବେ। ତ ଏଠାନେ ତାର ମୋବାଇଲ ନମ୍ବର ଦେଇଦେବେ ଆଉ @Paytm ଦେଇଦେବେ। ଦେଖୁନ୍, PAYTM, ହେଲା। ତ ଏଠାନେ ପେଟିଏମ୍ ଦେଇଦେବେ ଆଉ ଏଠାନେ 50 ଟଙ୍କା ଜଷ୍ଟ ସେଣ୍ଡ କରିଦେବେ। କେବଳ 50 ଟଙ୍କା ହେ, 50 ଟଙ୍କା ଆପଣମାନେ ସେଣ୍ଡ କରିଦେବେ। କେନ୍ଥିରୁ? ଆପଣମାନଙ୍କର ୱାଲେଟ୍ରୁ ସେଣ୍ଡ କରବାର ନାଇନ, ଆପଣମାନଙ୍କର UPI ରୁ ସେଣ୍ଡ କରିଦେବେ। ଆଉ ଯଦି UPI ନାଇନ ବୋଲେ UPI ଆପଣ ରେଜିଷ୍ଟ୍ରେସନ୍ ବି କରିପାରବେ। ମୁଇଁ ତଲେ ଡେସ୍କ୍ରିପସନ୍‌ରେ ଲିଙ୍କ୍ ଦେଇ ଦେଇଛେଁ, ଏଠାନୁ ଆପଣ ଡାଉନଲୋଡ୍ କରିବେ। ଦେଖୁନ୍, ତାପରେ ଏଠାନେ କାଣା କରିବେ, ଆପଣମାନଙ୍କର ପିନ୍ ଦେଇଦେବେ, ଯେନ୍ଟା କି UPI pin କେ ଆପଣ ଦେଇଦେବେ। UPI pin ଦେଇ ସାରିଲା ପରେ ଆପଣମାନଙ୍କୁ ଏଠାନେ ଦେଖେଇଦେବା ଯେ ପେଟିଏମ୍‌ର UPI pin ଦେଖେଇଦେଲେ ଆପଣମାନଙ୍କୁ ଏଠାନେ ଇ ପ୍ରକାର ଦେଖାଦେବା। ତ ଦେଖୁନ୍, ଦେଖି ସାରିଲା ପରେ ଆପଣମାନଙ୍କୁ ଏଠାନେ ଦେଖାଉଛି ଯେ ମନି ଟ୍ରାନ୍ସଫର ସକ୍ସେସଫୁଲ୍ ବୋଇଲା। ତାପରେ ଦେଖୁନ୍, ଏଠାନେ ଭ୍ୟୁ ଡିଟେଲ୍ ଏଠାନେ ସବୁ ଦେଖାଉଛି। ତ ଏଠାନେ ଆପଣମାନଙ୍କୁ 50 ଟଙ୍କା ଯେତେବେଲେ ଆପଣମାନେ ଡାଇରେକ୍ଟ ପଠେଇଦେଲେ, ସେଠାନୁ ସ୍କାନ୍ କରି କରି ଯେତେବେଲେ ପଠାଲେ, ଇଆଡ଼ୁ ସିଆଡ଼ୁ ଆଉ ନି ହେବେନ, ଡାଇରେକ୍ଟ ସ୍କାନ୍ କରି କରି ପଇସା ପଠାବେ, ଆଉ ନହେଲେ ଭ୍ୟାଲିଡ୍ ନି ହୁଏ। ତାପରେ ଦେଖୁନ୍, ଏଠାନେ ମେସେଜ୍ ବାଗିର ବକ୍ସରେ ଗୁଟେ ଚିହ୍ନାଟେ ଅଛେ, ନୋଟିଫିକେସନ୍ ଯେନ୍ଟା କି, ସେଠାନେ ଆପଣ କ୍ଲିକ୍ କରବେ। ତାପରେ ଦେଖୁନ୍, ମୁଇଁ ବିକାଶକେ ଯେନ୍ଟା କି ପଇସା ପଠେଇଛେଁ, ତ ଏଠାନେ ନୋଟିଫିକେସନ୍ ଠାନେ ଆପଣ କ୍ଲିକ୍ କରବେ, ଯେନ୍ ଲାଲ ନୋଟିଫିକେସନ୍ ଲେଖା ହେଇଛେ, ନୋଟିଫିକେସନ୍ ଠାନେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଦେଖୁନ୍, କ୍ୟାସବ୍ୟାକ୍ ଆଣ୍ଡ ଅଫର୍ ବୋଲିକରି ଦେଖାଉଛେ, କିମ୍ବା ଆପଣମାନଙ୍କୁ ନୋଟିଫିକେସନ୍‌ରୁ ଆପଣମାନେ ସ୍କ୍ରୋଲ୍ କଲେ ବି ଆପଣମାନଙ୍କୁ ମିଲିଯିବା, ସେଠାନେ ନୋଟିଫିକେସନ୍ ବି ଆପଣମାନଙ୍କୁ ଦେଖାଉଥିବା। ତ ଦେଖୁନ୍, ମୁଇଁ ଟ୍ରାଞ୍ଜାକ୍ସନ୍ ଠାନେ କ୍ଲିକ୍ କଲି, ତାର ସାଙ୍ଗେ ଉପରେ ବି ଦେଖୁନ୍, ନାଉ ଦେଖୁଛେ ଯେ "You won a scratch card" ବୋଲଛି। ତ ସ୍କ୍ରାଚ୍ କାର୍ଡ ଆପଣମାନଙ୍କୁ ମିଲିଯାଇଛେ, ଯେନ୍ଟା କି ଦେଖିପାରୁଥିବେ, ମିଲିଯାଇଛେ ବୋଲି କହୁଛେ, ଆଉ ସ୍କ୍ରାଚ୍ କର ବୋଲଛେ। ତ ମୁଇଁ ଏଠାନେ ସ୍କ୍ରାଚ୍ କରୁଛେଁ। ସ୍କ୍ରାଚ୍ କଲା ପରେ ଦେଖୁନ୍ କାଣା ମିଲବା ଯେ ପୁଙ୍ଗା ବାଗିର ଗୁଟେ ଦେଖାଉଛେ। ତ ଏଠାନେ ମୁଇଁ ସ୍କ୍ରାଚ୍ କରୁଛେଁ। ସ୍କ୍ରାଚ୍ କଲା ପରେ ଦେଖୁନ୍, "You won 10" ବେଲା, 10 କ୍ୟାସବ୍ୟାକ୍ ବେଲା। ଆଉ ଇ 10ଟା କେନ ମିଲବା? ଯେନ୍ଟା କି ଆପଣମାନଙ୍କର ଯେନ୍ଟା କି ବ୍ୟାଙ୍କ ଆକାଉଣ୍ଟକେ ଡାଇରେକ୍ଟ ପଲାବା। ଆଉ ଆପଣମାନଙ୍କୁ କହି ଦଉଛେଁ, ଏନ୍ତା ଏନ୍ତା କରି ଆପଣମାନେ ଛଅ ଥର କରବେ, ଗୁଟେ QR କେ ଦୁଇ ଥର ସ୍କାନ୍ କରବେ ଆଉ ଦୁଇ ଥର ପଠାବେ। ଆଉ ଏନ୍ତା ବି ନାଇସେ ଯେ ଆପଣମାନଙ୍କୁ ଅଲଗା ଅଲଗା ୟୁଜରକେ ପଠାବାର ଅଛେ, କେବଳ ଗୁଟେ ୟୁଜରକେ ପଠାଲେ ବି ଆପଣମାନେ ପାଇପାରବେ। ତ ଆପଣମାନଙ୍କୁ ଟିକେ ପହଲା ଡିଫିକଲ୍ଟ ଲାଗିପାରେ ଇ ଜିନିଷଟା, ମତେ ବି ପହଲା ପହଲାରୁ ଡିଫିକଲ୍ଟ ଲାଗୁଥିଲା, ଲେକିନ୍ ଗୁରୁ ଯେନ୍ଟା କି ବିକାଶ ଆମକୁ ବତେଇଦେଲେ, ଆଉ ମୁଇଁ ଯେନ୍ଟା କି ଏଇଟା ଆପଣମାନଙ୍କୁ ଶିଖେଇ ଦଉଛେଁ। ତ ଦେଖୁନ୍, ଆପଣମାନଙ୍କୁ କିଛି ଇ ପ୍ରକାର ଦେଖଉଛେ। ତ ଆପଣମାନେ ଏଟାକେ ଏନ୍ତା କରି ଆପ୍ଲାଏ କରବେ, ସେଣ୍ଡ ମନି କରବେ, ହେଲା। ଏଠାନେ ଦୁଇଟା ଅପସନ୍ ଦେଖାବା, ସ୍କାନ୍ କରି ସାରିଲା ପରେ ଦୁଇଟା ଅପସନ୍ ଦେଖାବା, ଗୁଟେ ସେଣ୍ଡ ମନି ଦେଖାବା ଆଉ ଗୁଟେ ଯେନ୍ଟା କି ରିଚାର୍ଜର ଦେଖାବା। ତ ଆପଣମାନେ ସେଣ୍ଡ ମନି ଠାନେ କ୍ଲିକ୍ କରବେ। ଆଉ ଦେଖୁନ୍, ସେ ତାର ମୋବାଇଲ ନମ୍ବର ଦେଇଦେବେ ଆଉ @Paytm ବୋଲିକରି ଦେଇଦେବେ। ଆଉ ଏଠାନେ ଅଲଗା UPI pin କେ ପଠାଲେ ନି ହୁଏ। ତ ଆପଣମାନେ ଏଠାନେ ଦେଖୁନ୍, ମୁଇଁ ଏଠାନେ 50 ଟଙ୍କା ଫେର୍ ଥରେ ପଠେଇ ଦଉଛେଁ। ଏଠାନେ UPI pin dial କରବେ, ନିଜର UPI pin ଦେଇଦେବେ, ଆଉ ଏଠାନେ ଆପଣମାନେ ଦେଇଦେବେ, ସବୁ କରିଦେବେ ଆଉ ପଇସା ପଠେଇଦେବେ। ପଇସା ପଠେଇଦେଲା ପରେ ଫେର୍ ଗୁଟେ ଆପଣମାନଙ୍କୁ ଯେନ୍ଟାକି କାଣା ମିଲିଯିବା, ସ୍କ୍ରାଚ୍ କାର୍ଡ଼ ମିଲିଯିବା। ସେ ସ୍କ୍ରାଚ୍ କାର୍ଡ଼ରେ ଆପଣମାନଙ୍କୁ ଯେନ୍ଟାକି 10-10 ଟଙ୍କା କରି ପହେଲା ମିଲବା, 10 ଟଙ୍କା ଲେଖା ପହେଲା ମିଲିପାରେ କିମ୍ବା 20 ଟଙ୍କା ଲେଖା ପହେଲା ମିଲିପାରେ କିମ୍ବା ଆପଣଙ୍କୁ 30 ଟଙ୍କା ବି ପହେଲା ମିଲିପାରେ। ତ ଏନ୍ତା ହିସାବେ ଆପଣମାନଙ୍କୁ 10 ଟଙ୍କା ଦୁଇଥର ମିଲବା, ଯେନ୍ଟାକି 20 ଟଙ୍କା ହେଲା, ଆଉ 15 ଟଙ୍କା ଦୁଇଥର ମିଲବା, 30 ଟଙ୍କା ହେଲା, ଟୋଟାଲ୍ 50 ହେଲା। ଆଉ ଯେନ୍ଟାକି ଆପଣମାନଙ୍କୁ 20 ଟଙ୍କା ଦୁଇଥର ମିଲବା, ତ ଆପଣମାନଙ୍କୁ 90 ଟଙ୍କା ହେଇଗଲା। ଆଉ ଯଦି ଆପଣମାନେ ରିଚାର୍ଜ କରୁଛନ୍ ବୋଇଲେ ରିଚାର୍ଜର ବି ଆପଣମାନଙ୍କୁ ଏକ୍ସଟ୍ରା ମିଲବା। ଏନ୍ତା କରି 100 ଟଙ୍କା ଆପଣମାନଙ୍କୁ ଗୁଟେ ପେଟିଏମ୍ରେ ନମ୍ବରରେ ମିଲିଯିବା। ଦେଖୁନ୍, ଏଠାନେ ମୁଇଁ ଆଉ ଗୁଟେ କରିଛେଁ, 50 ଟଙ୍କା ସେଣ୍ଡ କରିଛେଁ। ତ ଦେଖୁନ୍, ନୋଟିଫିକେସନ୍ ପଲେଇ ଆସଲାନ ଏଠାନେ। ତ ଫେର୍ ଠାନେ ମୁଇଁ ସେଠାନେ କ୍ଲିକ୍ କରୁଛେଁ, ଆଉ ଏଠାନେ ସ୍କ୍ରାଚ୍ କାର୍ଡ଼ ନ ସ୍କ୍ରାଚ୍ କରୁଛେଁ। ଦେଖୁନ୍, ସ୍କ୍ରାଚ୍ କରୁଛେଁ ମୁଇଁ। ସ୍କ୍ରାଚ୍ କରି ସାରଲା ପରେ ଫେର୍ ଗୁଟେ 10 ମିଲଲା, ତ ଆମକୁ 20 ମିଲିଗଲା। ତାପରେ ଇନୁ ଇଆଡ଼କେ 15-15 ମିଲବା। ତ ତିନଟା ଦେଇଛେଁ ମୁଇଁ ଆପଣମାନଙ୍କୁ QR, ଯେନ୍ଟାକି ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଦେଇ ଦେଇଛେଁ, ସେଟାକେ ଆପଣ ଡାଉନଲୋଡ୍ କରୁନ୍। ଆଉ ଯେନ୍ଟାକି ଆଉ ଗୁଟେ ମୋବାଇଲରେ ରଖିକରି ଇଟା ଏନ୍ତା ହିସାବେ ସ୍କାନ୍ କରିଦଉନ୍ ଆଉ ପଇସା କମଉନ୍। ଇଟା କିଛି ଦିନ ଆପଣମାନଙ୍କୁ ଦେଖାବା ଯେ ପେଣ୍ଡିଂ ବି ଦେଖେଇପାରେ ଘାଏ ଘାଏ। ତ ମୋରଟା ବି ଘାଏ ଘାଏ ପେଣ୍ଡିଂ ଦେଖଉଛେ, ପେଣ୍ଡିଂ ଦେଖାବା, ଲେକିନ୍ ଆପଣମାନଙ୍କୁ ଜାନିଥିବେ ଯେ ପେଟିଏମ୍ ଗୁଟେ ଭରୋସାମନ୍ଦ କମ୍ପାନୀ ଏ। ତ 24 ଘଣ୍ଟା ଭିତରେ ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରେ ପଇସାଟା ଡିପୋଜିଟ୍ ହେଇଯିବା। ତ ପହେଲା ପଇସାଟା ପଲେଇ ଆସୁ, ଆଉ ତାପରେ ଯଦି କିଛି ବି ଡାଉଟ୍ ଅଛେ ତଲେ କମେଣ୍ଟ କରୁନ୍, ମୁଇଁ ବତେଇଦେମି ଆପଣମାନଙ୍କୁ ସବୁ କିଛି। ତ ରଖୁଛେଁ, ଜୁହାର। ଯଦି କିଛି ବି ଡାଉଟ୍ ଅଛେ ଆପଣ ତଲେ କମେଣ୍ଟ କରିପାରବେ। ତ ଦେଖୁନ୍, ଆପଣମାନଙ୍କୁ 15 ଟଙ୍କିଆଟା ବି ମୁଇଁ ଦେଖେଇ ଦଉଛେଁ, ଆଉ ଲାଷ୍ଟକେ ସ୍କ୍ରିନସଟ୍ ବି ସବୁ ଦେଖେଇ ଦେଇଛେଁ ଆପଣମାନଙ୍କୁ ଯେ କେନ୍ତା କରି ଆପଣମାନଙ୍କୁ 20, 15ର ମିଲବା। ତ ଦେଖୁନ୍, ଏଠାନେ 15 ଟଙ୍କାର ଗୁଟେ ଆସବା, ତ ମୁଇଁ ସ୍କ୍ରାଚ୍ କଲି, 15 ଟଙ୍କା ମିଲଲା। ଇ ହିସାବେ ଆପଣମାନେ ଆପ୍ଲାଏ କରୁନ୍। ଟିକେ ବାର ପହେଲା ଭିଡ଼ ଲାଗିପାରେ। ଯଦି ଆପଣମାନଙ୍କୁ ଫେର୍ ବୁଝି ନି ହେଲା, ଫେର୍ ଥରେ ଭିଡ଼ିଓକେ ଦେଖୁନ୍, ପୁରା ଲାଷ୍ଟ ତକ୍ ଦେଖୁନ୍, ପାଞ୍ଚ ଛଅ ଥର ଦେଖୁନ୍, ଆପଣମାନଙ୍କୁ 100 ଟଙ୍କାର ଫାଇଦା ସିଓର ହେବା, ହେଲା। ତ ଏତେରେ ହିଁ ମୁଇଁ ରଖୁଛେଁ, ଜୁହାର। ଆଉ କିଛି ଡାଉଟ୍ ଅଛେ ତଲେ କମେଣ୍ଟ କରବାର୍ ଲାଗି ଆପଣମାନଙ୍କୁ କହିଛେଁ।